ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭକାମନା ଜଣାଉଛେଁ। ଧନ୍ୟବାଦ ବି ଜଣାଉଛେଁ ଆମର ପଶ୍ଚିମ ଓଡ଼ିଶାର ଅଞ୍ଚଳବାସୀଙ୍କୁ, ଯେନ୍ମାନେ କି 12 ଘଣ୍ଟା ପଶ୍ଚିମ ଓଡ଼ିଶାର ବନ୍ଦକେ ସୁଚାରୁ ରୂପେ ପାଳନ କରିଛନ୍। ପହେଲା ତ ଜଣେଇ ଦେବାର୍କେ ଚାହୁଁଛେଁ, ଇ ଯେନ୍ 12 ଘଣ୍ଟା ପଶ୍ଚିମ ଓଡ଼ିଶା ହେଇଛେ, କେଁ ହେଲା ଯେ ଆଜି ବନ୍ଦ ହେଇଛେ, ଟିକେ ଶୁନୁନ୍ କାଣା କହୁଛେଁ ଯେ। ଓଡ଼ିଶାକେ ଦୁଇ ଭାଗ କରି କରି ସ୍ୱତନ୍ତ୍ର କୋଶଲ ଗଠନ କରବାର୍ ଲାଗି ଆଜି ସାରା ପଶ୍ଚିମ ଓଡ଼ିଶା 11ଟା ଜିଲ୍ଲାରେ 12 ଘଣ୍ଟିଆ ବନ୍ଦ ଡାକରା କରାଯାଇଛେ। କେଁ ହେଲା ଯେ ଆମେ ଓଡ଼ିଶା ଠାନୁ ଅଲଗା ହେମୁ ଆଉ କୋଶଲ ରାଜ୍ୟ ଗୋଟେ ଗଠନ କରମୁ ବୋଲିକିରି ଭାବୁଛୁଁ, ଟିକେ ଶୁନୁନ୍ କାଣା କହୁଛେଁ ଯେ ମୁଇଁ। ବର୍ତ୍ତମାନକେ ଯଦି ଆମର ଓଡ଼ିଶାକେ ଦେଖମା, ତ ଗୁଟେ ସୌତେଲି ମା ସାଙ୍ଗେ ପୁରା ସମାନ ଆଏ। କେଁ ହେଲା ଯେ କି ଗୁଟେ ସୌତେଲି ମା ଯେନ୍ତା ନିଜର ଜନମ କଲା ଛୁଆକେ ସବୁଠାରୁ ବେଶୀ ଇମ୍ପୋର୍ଟାଣ୍ଟ ଦେସି, ଆଉ ନିଜର ସୌତେଲି ପିଲାକେ ସେ କେତେବେଲେ ଇମ୍ପୋର୍ଟାଣ୍ଟ ନି ଦିଏ, ଅତି ଛୋଟ୍ ନିଜ୍ ଭାବସି, ଠିକ୍ ସେନ୍ତା ଓଡ଼ିଶାରେ ମଧ୍ୟ କଟକିଆମାନଙ୍କୁ ବେଶୀ ଇମ୍ପୋର୍ଟାଣ୍ଟ ଦିଆଯାଏସି, ଆର୍ ଆମର ପଶ୍ଚିମ ଓଡ଼ିଶା ସମ୍ବଲପୁରିଆମାନଙ୍କୁ ଅତି ଛୋଟ୍ ନିଜ୍ ଦେଖାଯାଏସି। କେତେ ଲୋକ୍ ଇଟାକେ ମିଛ୍ ବୋଲିକିରି ଭାବବେ। ମୋର୍ କଥା ଟିକେ ଧ୍ୟାନ ଦେଇକିରି ଶୁନୁନ୍, ମୁଇଁ ଗୁଟେ ଗୁଟେ କରି ଉଦାହରଣ ଦଉଛେଁ, ତାପରେ ସତ୍ ଆଏ କି ମିଛ୍ ଯେ ଆପଣମାନେ ଡିସାଇଡ଼୍ କରବେ, ହେଲା। କଟକିଆମାନକର୍ ସାଇଡ଼୍ରେ ସ୍କୁଲ ହଉ କି କଲେଜ ହଉ, ଦୁକାନ ହଉ କି ବଜାର ହଉ, କି ରୋଡ଼ ରାସ୍ତା ହଉ, ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ ହଉ କି ଇଣ୍ଡଷ୍ଟ୍ରିଆଲ ଡେଭଲପମେଣ୍ଟ ହଉ, ଯେକୌଣସି କ୍ଷେତ୍ରରେ କଟକିଆମାନେ ସମ୍ବଲପୁରିଆନୁ ଆଗକେ ଅଛନ୍, ଆଉ ସମ୍ବଲପୁରିଆ ସବୁବେଲେ ତଲେ ଅଛନ୍। କଟକିଆମାନକର୍ନ ଗାଁ ଗାଁରେ ଦେଖୁନ୍, ସ୍କୁଲ ଅଛେ, କଲେଜ ଅଛେ, ଜାନା ଆନା କରବାର୍ ଲାଗି ସବୁ ଗାଁରେ ବସ୍ ଚାଲୁଛେ। ହେଲେ ପଶ୍ଚିମ ଓଡ଼ିଶାରେ ଥରେ ଆସିକିରି ଦେଖୁନ୍, ଏବେ ବି ଏନ୍ତା ବହୁତଟେ ଗାଁ ଅଛେ, ଯେନ୍ ଗାଁରେ କି ପକ୍କା ରାସ୍ତା ନିନ। ବର୍ଷା ମାସେ ସେମାନେ କାଦୁ ଚିକଲ ରାସ୍ତାରେ ଆନା ଜାନା କରୁଛନ୍। ଥରେ ସେମାନଙ୍କର ଦୁଃଖ ବୁଝିକିରି ଦେଖୁନ୍, କେନ୍ତା କରି ସେ ଗାଁର ଲୋକ୍ ରହୁଥିବେ। ଆଉ ତାର୍ପରେ ବି କହେବେ, ଓଡ଼ିଶା ଗୁଟେ ସତେଲି ମା ନୁହେଁସେ ବୋଲିକରି। ଓଡ଼ିଶାରେ ତ ବହୁତ ପର୍ବପର୍ବାଣୀ ମାନୁଛୁଁ, ହେଲେ ତାର୍ ଭିତରୁ ରଜ ପର୍ବ ଗୁଟେ ଅଲଗା ଏ, ଯେନ୍ଟା କି ଆମର୍ କଟକିଆମାନେ ମାନୁଛନ୍। ତାଙ୍କର୍ ରଜ ପର୍ବରେ 3 ଦିନ ଛୁଟି ମିଲସି ସେମାନଙ୍କୁ। ଆଉ 3 ଦିନରେ ସେମାନେ ହସି ଖୁସି କରି ଉଷଦ ଆନନ୍ଦ ନାଚି ଡେଗି କରି 3 ଦିନ ଫୁଲ୍ ଏନ୍ଜୟ କରସନ୍। ଠିକ୍ ସେନ୍ତା ଆମର୍ ବି ଗୁଟେ ପର୍ବ ଅଛେ, ବଡ଼ ପର୍ବ, ଯେନ୍ଟା କି ଗଣପର୍ବ କହେସୁଁ, ନୂଆଖାଇ। ଆମେ ବି ଚାହେଁସୁଁ ଯେ ତମର୍ ମନକର୍ ବାଗିର୍ ଆମେ ବି ହସି ଖୁସି କରି ଏନ୍ଜୟ କରମୁ ବୋଲିକରି, ହେଲେ ଆମେ କରି ନାଇଁ ପାରୁଁ। କାଁଜେ କହ ତ? କାଁଜେ କି ଆମକୁ ମାତ୍ର ଦିନେ ଛୁଟି ମିଲସି। ନୂଆ ଖାଇମୁ ବୋଲି ଲୋକ୍ ବିଦେଶରେ ଥିଲେ ବି, ନିଜର ପରିବାର ସାଙ୍ଗେ ନୂଆ ଟିକେ ଖାଇମୁ ବୋଲିକରି ବିଦେଶରେ ଥିଲେ ବି ଲୋକ୍ ପଲେଇ ଆଉଛନ୍ ଘରକେ। ହେଲେ ତମର୍ ଆଖି ତ ନାଇଁ ଦିଶେ, ତମର୍ ଆଖି ତ କିହ୍ରା ହେଇଛେ, କିହ୍ରା। ସେଥିର୍ଲାଗି ନୂଆଖାଇ ଦିନେ ଦିନେ ହିଁ ତମେ ଏକ୍ଜାମ୍ କରାବ। ଥରେ ଭାବିକିରି ଦେଖ, ତମର୍ ରଜ ପର୍ବ ଦିନେ ଦିନେ ଯଦି ଏକ୍ଜାମ୍ ଥିତା, ତମର୍ ଛୁଆମାନେ ଯଦି ରଜ ନି ମାନିକରି ଯଦି ଏକ୍ଜାମ୍ ଦେଇଯିବେ, ତ ଏକ୍ଜାମ୍ ସେଣ୍ଟରରେ ସେମାନେ କାନ୍ଦି କାନ୍ଦିକିରି କାଣା ଲେଖ୍ବେ, ତାଙ୍କଠାନୁ କାଣା ଏକ୍ସପେକ୍ଟେସନ୍ କରସନ୍? ଆଉ ତାର୍ପରେ ବି ଆପଣମାନେ କହେବେ ଯେ ଓଡ଼ିଶା ଗୁଟେ ସତେଲି ମା ନୁହେଁସେ, ହେଲା? ଆରେ କଟକିଆମାନେ ସମୁଦ୍ର ତରେ ତରେ ଘର୍ କରିଥିସ କି, କଟକିଆମାନେ ସମୁଦ୍ର ତରେ ତରେ ଘର୍ କରିଥିସ, ଗୁଟେ ବଡ଼ ଢେଉ ଆସ୍ବା ବଏଲେ ନା ତମର୍ ଘର୍ ଭଙ୍ଗେଇ ନେବା। ତାର୍ ପରେ 3 ମାସ୍ ପରେ ପରେ ହିଁ ତମକେ କୌଣସି ଇନ୍ଦିରା ଆବାସ ହଉ କି ମୋ ଘର ପକ୍କା ଘର ଯୋଜନା ହଉ, ଯେକୌଣସି ସ୍କିମ୍ରୁ ହଉ, ତମକୁ ଗୁଟେ ଘରଟା ମିଲି ଯାଉଛେ। ହେଲେ ପଶ୍ଚିମ ଓଡ଼ିଶାରେ ଯେକୌଣସି ବାତ୍ୟା ଆସୁ, ଝଡ଼ ଆସୁ, ତୋଫାନ ଆସୁ, ମରୁଡ଼ି ବି ଆସୁ, ଆମକୁ କୌଣସି ସାହାଯ୍ୟ ନାଇଁ ମିଲେ। ଆଉ ଯଦି କୌଣସି ସାହାଯ୍ୟ ମିଲୁଛେ, ତାହେଲେ କାଣା ମିଲୁଛେ ଜାନୁଛନ୍? ଯଦି ଗୁଟେ ବାତ୍ୟାରେ ଜଣେକର ଘର୍ ଯଦି ଭାଙ୍ଗିଯିବା, ତ ତହସିଲଦାର ଅଫିସରୁ ଖାଲି କେବଲ ବ୍ଲାକ୍ କଲର୍ର ଗୁଟେ ଦରି ହିଁ ମିଲୁଛେ, ତାର୍ ଛଡ଼ା ଆଉ କିଛି ନି। ତାର୍ପରେ ବି ଆପଣମାନେ କହେବେ ଯେ ଓଡ଼ିଶା ଗୁଟେ ସତଲି ମା ନୁହେଁସେ। ଆରେ କାଁ ହେଲା ଯେ ପଶ୍ଚିମ ଓଡ଼ିଶାକେ ଏତେ ଅନ୍ୟାୟ ଅତ୍ୟାଚାର କରୁଛ? ତମକୁ ମାନକୁ ତ ଆମେ ନିଜର ପରିବାର ଭାବୁଛୁଁ, ନିଜର ସାଙ୍ଗସାଥି, ନିଜର ଭାଇ ମାନୁଛୁଁ, ହେଲେ ସବୁବେଲେ ଆମକୁ ହିଁ ଅତ୍ୟାଚାର କରୁଛ ତମେମାନେ। ମାନୁଛୁଁ, ଆମର୍ ଭାଷାଟା ପୁରାପୁରି ଶୁଦ୍ଧ ନୁହେଁସେ, କେନ୍ତା ମେନ୍ତା ଏନ୍ତା ସେନ୍ତା କହେସୁଁ। ମାନୁଛୁଁ, ଆମେ ଜଙ୍ଗଲି ଲୋକ୍ ଏ, ଆମେ ମାନୁଛୁଁ ଯେ ଆମେ ଗରିବ୍ ଲୋକ୍ ଏ, ହେଲେ ତମକୁ ମାନକୁ ତ କେଭେ ଆମେ ଅନ୍ୟାୟ କି ଅତ୍ୟାଚାର ନାଇଁ କରି, ଅଭଦ୍ର ଭାଷାରେ ଗାଲି ନାଇଁ ଦେଇ। କି କୌଣସି ନିନ୍ଦା ନି ଦେଇ। ଫିର୍ ବି ଆମର୍ ଉପରେ ତୁମର ଏତେ ଅତ୍ୟାଚାର କେଁ ହେଲା ଯେ? ଥରେ କହୁନ୍ ତ, କାଣା ଆମେ ଦୋଷ କରୁଛୁଁ ଯେ ସବୁବେଲେ ତୁମର୍ ମାନଙ୍କର ଅତ୍ୟାଚାର ସହୁଛୁଁ? କାଣା କର୍ମା? ଆମେ ଯେତେ ପଢ଼ିଥିଲେ କି ଯେତେ ନଲେଜ୍ ହେଇଥିଲେ କି ଯେତେ ଇଣ୍ଟେଲିଜେଣ୍ଟ ହେଇଥିଲେ ବି, ପଶ୍ଚିମ ଓଡ଼ିଶାର ସବୁ ପ୍ରତ୍ୟେକ କଲେଜ, ସ୍କୁଲ ହଉ କି ହସ୍ପିଟାଲ ହଉ କି ବ୍ୟାଙ୍କ ବି ହଉ, ପ୍ରତ୍ୟେକ ଜାଗାରେ ସବୁ କ୍ଷେତ୍ରରେ ଅଫିସର କଟକିଆ ହିଁ ଥିବେ। ତମେ ବହୁତ କହେଲନ ଆର୍ ଆମେ ବହୁତ ସହେନୁନ। ସହବାର ସୀମା ଇହାଦେ ଟପିଗଲାନ ମୋର୍ ଭାଇ। ଇହାଦେ ଆମେ କହେମୁ, ତମେ ଶୁନବ। ଆମର୍ ପରବ୍ ଆମର୍ ଗରବ୍, ଆର୍ ନୂଆ ରାଏଜ୍ ଆମର୍ କୋଶଲ। କୋଶଲ ହେବା, ନିହାତି ହେବା। ତମେ ଦେଖୁଥ, ଦିନେ ନା ଦିନେ କୋଶଲ ହେବା। ଶେଷକେ ଆମର୍ କୋଶଲ ସଂଗ୍ରାମୀମାନଙ୍କୁ ବହୁତ ବହୁତ ଧନ୍ୟବାଦ, ଯେନ୍ମାନଙ୍କର୍ ଲାଗି କି ଆଜି ସାରା ପଶ୍ଚିମ ଓଡ଼ିଶା ବିନା କିଛି ବାଧା ବିଘ୍ନରେ 12 ଘଣ୍ଟା ଧରିକରି ଆମେ ବନ୍ଦ ପାଳନ କରିପାରିଛୁଁ। ରହୁଛେଁ, ନମସ୍କାର। ଆଉ ଥରେ ଭେଟ୍ ପଡ଼ମା ଆଉ ଗୁଟେ ଭିଡ଼ିଓରେ। ଜୟ ମା ସମଲେଇ, ଜୟ ମା ପାଟଣେଶ୍ୱରୀ। ସମସ୍ତଙ୍କୁ ସୁଖ ଦୁଃଖରେ ସବୁବେଲେ ସାଥ ଦଉନ୍। ନମସ୍କାର।